ହାଏ ଫ୍ରେଣ୍ଡ, ନମସ୍କାର। ୱେଲକମ୍ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ସୁପ୍ରିୟା ଏଲେକ୍ସ ହୋମ୍ କିଚେନ୍ରେ। ଆଜି ଆମେ ବନେଇବାର୍ ଲାଗି ଯାଉଛୁଁ ଚୁଡ଼ା ଉପମା। ପୁରା ସରଲ ହିସାବରେ ବତାମି, ତ ବିନା ସ୍କିପ୍ କରି କରି ଷ୍ଟାର୍ଟିଂରୁ ଏଣ୍ଡ ତକ୍ ନିଶ୍ଚୟ ଦେଖିବେ। ମୁଇଁ ଚୁଡ଼ା ନେଇଯାଇଛେଁ, ଚୁଡ଼ା ପାଣିରେ ପକେଇ କରି ଏଟା ଧୋଇ କରି ଆଗରୁ ମୁଇଁ ରଖିଦେଇଥିମି ସଫ୍ଟ ହେବାର୍ ଲାଗି। ତ ଚୁଡ଼ାରେ ମିଶାବାର୍ ଲାଗି ବାଦାମ, ପିଆଜ, କଞ୍ଚା ମିର୍ଚା, ଗୋଟେ ଆଲୁ ଛୋଟ ସାଇଜ୍ର, ଭେସୁଙ୍ଗା ପତର୍, ଧନିଆ ପତର୍ ଆଉ ଟମାଟର କାଟି କରି ମୁଇଁ ରଖିଦେଇଛେଁ। କଡ଼େଇ ଗରମ ହେଇଯାଇଛେ, ତେଲ୍ ଏବେ ମୁଇଁ ପକେଇ ଦେଇଛେଁ ଏଠାନେ। ତେଲ୍ ଗରମ ହେଇ ଆସ୍ଲାନ, ତ ଏଠାନେ ମୁଇଁ ଫୁଟଣ୍ ଲାଗି ସୁର୍ଷୋ ପକେଇଛେଁ। ସୁର୍ଷୋ ଫୁଟି ସାରିଲା ପରେ ବାଦାମ ପକେଇଦେଲି। ଏବେ କଞ୍ଚା ମିର୍ଚା ଆଉ ପିଆଜ। ଟିକେ ବାକି ଭାଜ୍ମି, ବେଶୀ ନି ଭାଜେ। ଯେନ୍ ଭେସୁଙ୍ଗା ପତର୍ ଥିଲା ସେଟାକେ ବି ପକେଇ ଦେଇଛେଁ। ଯେନ୍ ଆଲୁ କାଟିକି ରଖିଥିଲି ସେଟାକେ ମୁଇଁ ପକେଇ ଦଉଛେଁ। ଦେଖୁନ୍, ପିଆଜ କଞ୍ଚା ଥିବା ଭିତରେ ଏକା ମୁଇଁ ଆଲୁକେ ପକେଇଛେଁ। ତ ଆପଣମାନେ ବି ଯେତେବେଲେ ବନାବେ, ପିଆଜ କଞ୍ଚା ଥିଲା ବେଲେ ଏକା ଆଲୁକେ ପକାବେ, ନାଇଁ ହେଲେ ପିଆଜ ପୋଡ଼ି ଯାଇଥିବା, ଆଲୁ କଞ୍ଚା କଞ୍ଚା ରହିଯାଇଥିବା। ପିଆଜ ଆର୍ ଆଲୁ ଏକା ସାଙ୍ଗେ ଏଠାନେ ଫ୍ରାଏ ହେବା। ଟିକେ ହଲ୍ଦି ପାଉଡର ପକାଲି। ଯେନ୍ ଟମାଟର କାଟିକି ରଖିଥିଲି, ସେଟାକେ ଏବେ ମୁଇଁ ପକେଇଦେମି। ଟେଷ୍ଟର ହିସାବରେ ଏବେ ମୁଇଁ ଏଠାନେ ଲୁଣ ପକାମି। ଏଟାକେ ମିକ୍ସ କରିଦେମା। ଏଠାନେ ମୁଇଁ ଛୋଟ ଚାମଚରେ ଚିନି ଟିକେ ପକାଲି। ଆପଣମାନେ ଯଦି ଖାଏସନ୍ ତ ପକାବେ, ଯଦି ନି ଖାନ୍ ତ ନି ବି ପକାଲେ ଚଲବା। ଆଉ ଯେନ୍ ଧନିଆ ପତର୍ ରଖିଥିଲି ସେଟାକେ ବି ମୁଇଁ ପକେଇଦେନି। ପିଆଜ ଆଉ ଟମାଟର, ଆଲୁ ଭଲସେ ଫ୍ରାଏ ହେଇଗଲାନ। ତ ଯେନ୍ ଚୁଡ଼ାକେ ମୁଇଁ ଧୋଇକି ରଖିଥିଲି, ଦେଖୁନ୍ ପୁରା ସଫ୍ଟ ହେଇଯାଇଛେ। ଏଟାକେ ଏବେ ଆମେ ଏଠାନେ ପକେଇଦେମା। ଭଲସେ ମିକ୍ସ କରବେ। ଆଉ ଯେନ୍ମାନେ ପ୍ଲିଜ୍ ଆମର୍ ଚ୍ୟାନେଲ୍କେ ଫାର୍ଷ୍ଟ ଟାଇମ୍ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ, ଯେନ୍ତା କି ଆମର୍ ଚ୍ୟାନେଲ୍ର ଫାର୍ଷ୍ଟ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାଖେ ପହଞ୍ଚୁଥିବା। ଘରେ ଏନ୍ତି କରି ବନେଇ ଦେଖୁନ୍, ସମସ୍ତଙ୍କୁ ନିଶ୍ଚୟ ପସନ୍ଦ ହେବା। ଦେଖୁନ୍ କେତେ ବଢ଼ିଆ ହେଇଛେ ନା ଚୁଡ଼ା ଉପମା, ପୁରା ସରଲ ଉପାୟରେ ବତେଇଛେ, ନିଶ୍ଚୟ ଘରେ ଟ୍ରାଏ କରବେ। Thank you.